ମୁଇଁ କୁସୁମଜୋର ପଞ୍ଚାୟତରେ ବା କୁସୁମଜୋର ଗ୍ରାମର ପଞ୍ଚାୟତ ନୂଆଗୁଡ଼ା ଗ୍ରାମରେ ମୁଁ ଉପସ୍ଥିତ ଅଛେଁ। ଆଉ ମକେ ଅଭିଯୋଗ ଭାଇମାନେ ମକେ ଜଣେଇଛନ୍, ତାଙ୍କର NMSର ଯେନ୍ଟା ପଇସା, ସେ ଦୁର୍ନୀତି। ମକେ ଅଭିଯୋଗ ଜଣେଇଛନ୍। ଆରୁ ଲ୍ୟାଣ୍ଡ ଡେଭଲପମେଣ୍ଟର। ଲ୍ୟାଣ୍ଡ ଡେଭଲପମେଣ୍ଟର। ଆର୍ ସେ ବିଷୟରେ ମୁଇଁ ଆପଣମାନକେ, ମୋର୍ ଦର୍ଶକ ବନ୍ଧୁମାନକେ ମୋର୍ ନମସ୍କାର। ମୋର୍ ନାଁ ଭକ୍ତ ଚରଣ ନାଗ, ଗ୍ରାମ କୁସୁମଜୋର, ବ୍ଲକ ସିନାପାଲି, ଜିଲ୍ଲା ନୂଆପଡ଼ାର ବାସିନ୍ଦା ଏ। ଆରୁ ମୁଇଁ ଯେନ୍ଟା କି ଆମର୍ NMSର ବିଷୟରେ, ଯେନ୍ଟା କି ଲ୍ୟାଣ୍ଡ ଡେଭଲପମେଣ୍ଟ ବିଷୟରେ ଘୋଟାଲା ହେଇସାରିଛେ, ଆରୁ ସେଟା ମୁଇଁ ଗାଁ ସାଥି ନଉଛେ 4-4 ହଜାର। ପଚରାବା ଲାଗି ମୁଇଁ ସେମନକେ ମୁଇଁ ପଚରଉଛେଁ ଯେ ଆପଣମାନେ କେନ୍ଟା ଅଭିଯୋଗ କରିଥିଲେ ଯେ ଆପଣମାନେ ଟିକେ କହୁନ୍। ଆପଣଙ୍କର କାଣା ନାଁ ଆଜ୍ଞା? ସୁରେନ୍ଦ୍ର ମାଝୀ। ସୁରେନ୍ଦ୍ର ମାଝୀ। କେନ୍ ଆମରଟା ଚାଲି ନୂଆଗୁଡ଼ା। ନୂଆଗୁଡ଼ା। ଚାଲି ଏଇଟା। କେନ୍ ପଞ୍ଚାୟତ? ଏଇଟା କୁସୁମଜୋର ପଞ୍ଚାୟତ। ଆପଣମାନଙ୍କର ଯେନ୍ ଅଭିଯୋଗ ଗୋଟେ ମକେ ଜଣାଇଥିଲେ, ଯେ ସେ ଅଭିଯୋଗ ବିଷୟରେ ଆପଣ ଟିକେ ଆଲୋଚନା ଟିକେ କରନ୍। ଠିକ୍ ହେ। ମୋର୍ ନାଁ ସୁରେନ୍ଦ୍ର ମାଝୀ ଆରୁ ଲ୍ୟାଣ୍ଡ ଡେଭଲପମେଣ୍ଟ କାମ କରୁଛେଁ। ମୋର୍ 48 ଖୁନ୍ତି ଭିତରେ ଏଟା 17,000 ଟଙ୍କା ପଡ଼ିଛେ, ଆର୍ ବାକି ପଇସା ଇଟା ସେ ଗାଁ ସାଥି ଆରୁ GRS ମିଶିକରି ଇଟା ଇ କରିଦେଇଛନ୍। ଆପଣ ଯେନ୍ 48 ବେଲେ କେତେ ହଜାର ହେବା? 24,000 ଟଙ୍କା। 24,000। ଆଜ୍ଞା। ହଏ। ଯେ ଆପଣ ସେ ଭିତରେ ଆପଣ ଖାଲି କେତେ ପଇସା ପାଇଛନ୍? 17,000। 17,000 ପାଇଛନ୍? ହଏ। ଆର୍ ବାକି ପଇସା ନାଇଁ? ବାକି ପଇସା ନାଇଁ ପାଏ। କେତେ ବର୍ଷ ହେଇଗଲା? ଇଟା ବର୍ଷେ। ବର୍ଷେ? ହଏ। 2024 ମସିହା? ହଏ। 25 ଏନେ, 25 ହେ ଯେ 6-7 ମାସ। ହଏ। ଯେ ଆପଣ କାଣା କହୁଛନ୍? କାଣା ବେଲେ, ମୁଇଁ ସେ 48 ଖୁନ୍ତିରଟା 24,000 ଟଙ୍କା ପାବାଟେ। ଆଜ୍ଞା। ମକେ 17,000 ଟଙ୍କା ଦିଆହେଇଛେ। ଆଜ୍ଞା। 27,000 ବାଦ। ମୋର୍ ସାଙ୍ଗେ ଆର୍ ଜଡ଼ିତ ଅଛନ୍। ଆରୁ ହଁ, 4-4 ହଜାର ଟଙ୍କା ସେ ଆର୍ ଫେର୍ ନି ଗଲାନ, କାଟି ନି ଗଲାନ ଗାଁ ସାଥି। 4-4 ହଜାର ସେ ଗାଁ ସାଥି ଅନ୍ୟ ଲୋକର ଆକାଉଣ୍ଟରେ ସେ କାଟି ନେଇଛି। ନି ଗଲା, ହଁ। 4-4 ହଜାର ହେଟା ପିସି ନାଲା ନା ସେ, ହଁ। ସେ 4-4 ହଜାର ସେ ପିସି ନେଇକରି ଦେଇଛି। ଦେଇଛି। ଆର୍ ଆମର ଗୋଟେ ଲୋକର ନି, ସେ ପ୍ରତ୍ୟେକ ଲୋକରଟା 4-4 ହଜାର ଟଙ୍କା ସେ ନେଇଛେ। ନାଇଁ, ଠିକ୍ କହୁଛେ, ନାଇଁ, ଠିକ୍ କହୁଛେ। ହଏ। ବୋଇଲେ ଆପଣଙ୍କ ନାଇଁ, ନାଇଁ, ଠିକ୍ ଅଛେ, ରଖ। ହଏ। ଆପଣ କାଣା କହୁଛନ୍ ସାର୍? ଆଜ୍ଞା, ମୁଇଁ ମାଏଟ୍ ବଇଥିଲି, ମାଏଟ୍ ମୁଇଁ 50 ଖୁନ୍ତି ମାଏଟ୍ ବଇଛେଁ। ଆଜ୍ଞା। ଯେ ଆଜ୍ଞା, ମକେ 17,000 ଟଙ୍କା ମିଲିଛେ। ଯେ ଆଉ ପଇସା କେନ୍ତା ନାଇଁ ମିଲବାର୍ ବୋଲିକରି ମୁଇଁ କହୁଛେଁ। ଆପଣ 17,000 ଟଙ୍କା 50 ଖୁନ୍ତି। କେତେ ଖୁନ୍ତି ଖୋଲିଛନ୍? 50 ଖୁନ୍ତି। 50 ଖୁନ୍ତି ଖୋଲିଛନ୍। ହଁ। 50 ଖୁନ୍ତି ଖୋଲିଛନ୍, ଆରୁ ବାକି ମାତ୍ର କେତେ ଟଙ୍କା ପାଇଛନ୍? 17,000। 17,000। 17,000 ପାଇଛନ୍। ହଁ। ଆର୍ ବାକି ପଇସା ନାଇଁ ପାଇବା। ନାଇଁ ପାଇବା। ଯେ କେତେ ମସିହାରେ ଆପଣ? 2025ରେ ନା, ଏଇଟା। 2025ରେ ନା। 2025ରେ ଆପଣ ସେଟା କାର୍ଯ୍ୟକ୍ରମ କରିଛନ୍। ହଁ। ଆରୁ ବାକି ପଇସା ନାଇଁ ପାଇବା। ନାଇଁ ପାଇବା। ଯେ ଆମେ ଅନୁରୋଧ କରୁଛେଁ, ମୁଇଁ ହ୍ୟୁମାନ୍ ରାଇଟ୍ ତରଫରୁ, ଆର୍ ଜଣେ ଅଭିଯୋଗକାରୀ ଅଛନ୍, ଯେନ୍ଟା କି ଆମର୍, ଆପଣର ନାଁ କାଣା ଆଜ୍ଞା? କୃଷ୍ଣ ମାଝୀ। କୃଷ୍ଣ ମାଝୀ। ହଁ। ସାମ୍ନାକେ ଆସନ୍ ଆଜ୍ଞା। ଆପଣ କୃଷ୍ଣ ମାଝୀ। ହଁ। ଆପଣଙ୍କର ନୂଆଗୁଡ଼ା ଗ୍ରାମରେ, ହଁ। ଆମେ ହଉଛୁ ହ୍ୟୁମାନ୍ ରାଇଟ୍ ତରଫରୁ, ଆମେ ଗୋଟେ ଲୋକ୍ ଲୋଚନ୍‌କେ ଆମେ ଆଣୁଛୁ। ଆମର୍ କାମ୍ ହଉଛେ ଲୋକ୍ ଲୋଚନ୍‌କେ ଆଣବାର୍ କାମ୍ ଏ। ହଁ। ଯେନ୍ତା ଯେ ପବ୍ଲିକ୍ ଯେନ୍ ଦୁଇ ପଇସା ପାଇପାରବେ। ପାଇପାରୁଛେ। ରୋଜଗାର, ହଁ। ରୋଜଗାର। ରୋଜଗାର ପାଇପାରବ। ହଁ। ମୋହନ ଚରଣ ମାଝୀ ଆମର୍ ମୁଖ୍ୟମନ୍ତ୍ରୀ, ହଁ, କହିଛନ୍ ଯେ ସେ ଦୁଇ ପଇସା ପାଇବା ଲାଗି। ହଁ, ହଁ। ଆଉ ସେମାନେ ବାହାରେ ନେଇ ଯାଅ। ନେଇ ଯାଅନ୍। ଆନ୍ଧ୍ରା ଫାନ୍ଧ୍ରା ନେଇ ଯାଅ। ଆନ୍ଧ୍ରା ଫାନ୍ଧ୍ରା ଜାଗା ଯେନ୍ଟା କି ହେ, ଆନ୍ଧ୍ରା ଫାନ୍ଧ୍ରା ନେଇ ଯାହା, ଏନେ ଜାଗା ଯୋଗାଯୋଗ କରାଯିବା ବୋଲିକରି ସେ ହିସାବରେ ଆନ୍ଧ୍ରା ଫାନ୍ଧ୍ରା ନେଇ ଯିବା। ନେଇ ଯିବା। ହଏ, ଆରେ ଏବେ 80 ଖୁନ୍ତି ପଡ଼ଲି, ସେ ପଇସା ପୁନି ମିଲୁ ନାହିଁ। ସେ ପଇସା ବି ନାଇଁ ମିଲବା। ହଏ। ଆପଣ ଟିକେ ଦେଶିଆ ଭାଷାରେ ଟିକେ କହବେ ଆଜ୍ଞା, ଯେ ଆପଣଙ୍କର ଆକାଉଣ୍ଟରେ କେତେ ପଇସା ପଡ଼ିଛେ? ଏବେ ଅଛି 20,000 ଟଙ୍କା ଅଛି। 20,000 ପଡ଼ିଛେ ଆର୍ 20 ମିଲବାର ଅଛି। ମିଲବାର ଅଛି। ହଏ। ଆଜିକେ 2025, 24 ଛାଡ଼ିକରି 2025 ମସିହା ଆସଲା ନା। ହଏ। ଏବେ 2026 ଚାଲିଛି। ଏବେ ତ କାମ ଚାଲବାର ନାଇଁ ନା ଆଜ୍ଞା। ସେ ହିସାବରେ କେଁ ଫଟୋ କାଢ଼ା ଯାଉଛି ସବୁଦିନ। ଏମିତି ଓଡ଼ିଆରେ କହୁଛି ନା? NS ରେ। ହଏ। ଯେନ୍ଟା କି ଆପଣଙ୍କର GRS ମାନେ କାମ କରସନ୍ ବା ଆମର ଆପଣଙ୍କର ତୁଇ କହ, MMS ର କଥା। ଗାଁ ସାଥୀ, ହଏ। ସେ ଅଲଗା ଲୋକର ନାଁରେ ସେ ଆକାଉଣ୍ଟ ମାନ ଖୋଲିଛନ୍। କହନ୍। ଆକାଉଣ୍ଟ ଖୋଲିଛନ୍ ଆଜ୍ଞା। ସେ ହିସାବରେ ଅଲଗା ଲୋକ ଦେଖା ଛାଡୁଛେ। ଅଲଗା ଲୋକର ନାଁରେ ଯେନ୍ କି କାମ ନି କରବାର୍। ନି କରବାର୍। ତାକର ନାଁରେ ସେମାନେ ପଇସା ଛାଡୁଛନ୍। ଛାଡୁଛନ୍। ଆପଣ ପରଫେକ୍ଟ କଥା କହୁଛନ୍। ହଏ। ହଏ। ଆପଣ ଜାନିଛନ୍ ଯେ ଅଲଗା ଲୋକର ନାଁରେ ସେମାନେ ପଇସା ପକଉଛନ୍। ପକଉଛନ୍। ମାଷ୍ଟର ରୁଲରେ। ହଏ, ହଏ। ହଏ। ଆପଣ ତ ପରଫେକ୍ଟ ଜାନିଛନ୍। ହଏ, ହଏ। ଆପଣର ପରିଚୟ ଟିକେ ଦିଅନ୍। ନା କହିଦେ ହୋ। କୃଷ୍ଣ ମାଝୀ। ନୂଆଗୁଡ଼ା। ନୂଆଗୁଡ଼ା, ସେ ପଞ୍ଚାୟତ କୁସୁମଝର। ବ୍ଲକ ସିନାପାଲି। ବ୍ଲକ ସିନାପାଲି। ଜିଲ୍ଲା? ଜିଲ୍ଲା ନୂଆପଡ଼ା। ନୂଆପଡ଼ାର ବାସିନ୍ଦା। ବାସିନ୍ଦା। ଆପଣ ବାହାରେ ଯିବା ଲାଗି, ରୋଜଗାର କରବା ଲାଗି ଆପଣଙ୍କର ନାଇଁ ଯା ବୋଲିକରି କହିଲା ଆଜ୍ଞା। ଆରେ ଏଣୁ ଏଣକେ କେନ୍ତା ଏନ୍ତି କାମ ଏଣୁ ଏଣକେ ଆପଣ ମାନକେ ଯେନ୍ଟା କି ରୋଜଗାର ଦେବାର ଥିଲା, ହଏ। ଆରୁ ରୋଜଗାର ଦଉଛନ୍। ଦଉଛନ୍। ବାକି ସେ ପଇସା ଅଲଗା ଲୋକର ଆକାଉଣ୍ଟରେ ସେମାନେ ପଇସା ପକଉଛନ୍। ପକଉଛନ୍, ହଏ। ଆପଣ କହବା ଅନୁସାରେ। ହଏ, ହଏ। ହେଁ? ହେନ୍ତେ ନା। ଯେ ଆପଣ ପରଫେକ୍ଟ ଜାନିଛନ୍ କେ ଆଜ୍ଞା, କୌଣସି ଲୋକର, ଅନ୍ୟ ଲୋକର ନାଁରେ ପଇସା ପକେଇଛନ୍ ବୋଲିକରି ଆପଣ ପରଫେକ୍ଟ ଜାନିଛନ୍? କାମ ନାଇଁ କରବାର୍ ଆଜ୍ଞା, ସେମାନର ପାସବୁକ୍ ନେ କେନ୍ତା ବାହାର କରସନ୍ ଆଜ୍ଞା? ସେମାନେ ତ କାମ ନାଇଁ କରବାର୍। ଆଜ୍ଞା। ସେ ହିସାବରେ କେନ୍ତା ଛାଡ଼ା ହଉଛେ? ସେମାନେ କାମ ତ ନାଇଁ କରବାର୍ ବିଲକୁଲ। ଆଜ୍ଞା। ଆର୍ ସେମାନେ କାମ ଦେଖାବାର୍ ନାଇଁ। ଆଜ୍ଞା। ସେମାନେ ପଇସା ଉଠେଇ କରି କେନ୍ତା ଲୋକକେ ଦଉଛନ୍ ଆଜ୍ଞା? ଓହୋ। ବେଲେ ଆପଣ ପରଫେକ୍ଟ କାମ କରିଛନ୍। ହଏ। ଆପଣଙ୍କର ଯେନ୍ଟା କି ଜମି ମରାମତି ହଉ ବା ଲ୍ୟାଣ୍ଡ ଡେଭଲପମେଣ୍ଟ ହଉ, ହଏ। ଆପଣ କାମ କରିଛନ୍। ହଏ, ହଏ। ଆପଣର ଏକାର ନି ପଡ଼ିକରି ଅନ୍ୟ ଲୋକର ନାଁରେ ସେଟା ପଇସା ପଡୁଛେ। ପଡୁଛେ। ହେଁ? ହଏ, ହଏ। ଆପଣ ଯେତେବେଲେ ଜାନି ପାରିଲେ, ହଏ। ସେତ୍କି ବେଲେ ଆପଣ ଆମକେ ହ୍ୟୁମାନ ରାଇଟ୍ ତରଫରୁ ଆମକେ ଅଭିଯୋଗ ଜଣାଲେ। ହଏ। ହେଁ? ହଏ। ଯେ ମୁଇଁ ମୋହନ ସରକାରକେ ମୁଇଁ ଅନୁରୋଧ କରୁଛେଁ ଯେ ଦେଖନ୍ ଆଜ୍ଞା, ଜଣେ ବ୍ୟକ୍ତି କାମ କରୁଛେ, ବାକି ଅନ୍ୟ ଜଣଙ୍କର ନାଁରେ ସେ ପଇସା ଆକାଉଣ୍ଟରେ ସେ ପଡୁଛେ। ଯେ ମୁଇଁ ଅନୁରୋଧ କରୁଛେଁ ଯେ ଇ ଆଜ୍ଞା ଦୁର୍ନୀତି ଟିକେ ରୋକବା ଲାଗି ମୁଇଁ Human Right Council of India ତରଫରୁ କୁସୁମଝର ପଞ୍ଚାୟତ ଆକ୍ଟିଭ ମେମ୍ବର, ମୋର୍ ନାଁ ହଉଛେ ଭକ୍ତଚରଣ ନାଗ, ଗ୍ରାମ କୁସୁମଝର, ବ୍ଲକ ସିନାପାଲି, ଜିଲ୍ଲା ନୂଆପଡ଼ାର ବାସିନ୍ଦା ଏ। ଆରୁ ମୁଇଁ ଇ ଭାଇମାନେ କାମ କରିଛନ୍, ବାକି ତାକର୍ ଆକାଉଣ୍ଟରେ ନି ପଡ଼ିକରି ଅନ୍ୟ ଲୋକର ଆକାଉଣ୍ଟରେ ସେ ପଇସା ପଡ଼ିଛି। ଯେ ସେଥିର୍ଲାଗି ତାର୍ ତଦାରଖ କରବା ଲାଗି ଆଜ୍ଞା ମୁଇଁ ଆପଣକେ ଇ ଭିଡ଼ିଓ ଭାଇରାଲ କରୁଛେ। ଦର୍ଶକ ବନ୍ଧୁ, ମୋର୍ ନମସ୍କାର। ଆପଣମାନେ ସମସ୍ତେ ଦେଖନ୍ ଆଉ ଇ ଭିଡ଼ିଓ ଭାଇରାଲ କରନ୍ ଆଉ ସେୟାର କରନ୍, କମେଣ୍ଟ କରନ୍। ଆଉ ଭିଡ଼ିଓ କର୍ମୀ ଓରାମ ଆଜ୍ଞା ଆମର୍ ସିନାପାଲି ବ୍ଲକର, ସେମାନକେ ବି ମୁଇଁ ମୋର୍ ନମସ୍କାର। ମୁଇଁ ଅନୁରୋଧ କରୁଛେଁ, ଇ ଘଟଣାଟା ବାରମ୍ବାର ଏନ୍ତା ନାଇଁ ହଉ। ନାଇଁ ହଉ। ଆଉ ଇମାନେ ବିଚାରାମାନେ ସେମାନେ ବିଦେଶକେ ନି ଯାଇକରି ସେମାନେ ନିଜେ ଘରେ ଗାଁରେ ସେମାନେ ରୋଜଗାର ପେମୁ ବୋଲିକରି ମୋହନ ଚରଣ ମାଝୀ ବି କହିଛେ। ଆଉ ଇମାନେ ବି ସେ କଥାକେ ବୁଝିକରି ଆଜ୍ଞା ଇମାନେ ବାହାରେ ନି ଯାଇକରି ଇମାନେ ଗାଁରେ ରୋଜଗାର ପେମୁ ବୋଲିକରି ଆଶା ରଖିଥିଲେ। ବାକି ତାଙ୍କର୍ ଆକାଉଣ୍ଟରେ ଯେନ୍ଟା ରୋଜଗାର କରିଥିଲେ ଆଜ୍ଞା, ମୁଁ ପଦେ କହିବି। ସେ ଆଜ୍ଞା ଆଜି ପଇସା ନାଇଁ ପାଇବାର୍, ରୋଜଗାର କରି କରି ପଇସା ନାଇଁ ପାଇବାର୍। ଆପଣଙ୍କର କହନ୍ ଆଜ୍ଞା, ଆପଣଙ୍କର ନାଁ କାଣା? କୃଷ୍ଣ ମାଝୀ। କୃଷ୍ଣ ମାଝୀ। ଆପଣ କେନ୍ତା କରି ରୋଜଗାର ନାଇଁ ପାଇ, ସେଟା କହନ୍। କାମ କରୁଛୁ ତ ଆଜ୍ଞା, କାମ କରୁ କରୁ 20,000 ଟଙ୍କା ପାଇଲି, 20,000 ଟଙ୍କା ପାଇଲି, ଆର୍ ହେଟା ତ ନାଇଁ ମିଲେ ନା ଆଜ୍ଞା। ଇନ ଅଛନ୍ ଆମର୍ ନୂଆଗୁଡ଼ା ବାସିନ୍ଦା ଗୌତମ ମାଝୀ। ଇନ ତାଙ୍କର୍ ସେମାନେ ଗୌତମ ମାଝୀ ନୂଆଗୁଡ଼ା ବିଷୟରେ ଯେନ୍ତା ଯେ କୁସୁମ, ନୂଆଗୁଡ଼ା ବିଷୟରେ ଆଲୋଚନା କରବେ, ସେମାନେ କେନ୍ ପ୍ରକାରରେ ତାର୍ ମାନେ ଦୁର୍ନୀତି ଚାଲିଛେ ସେ ବିଷୟରେ ଆମର୍ ଗୌତମ ମାଝୀ କହେବେ। କହନ୍ ଆଜ୍ଞା। ହଁ ଆଜ୍ଞା, ନମସ୍କାର। ମୋର୍ ନାଁ ଗୌତମ ମାଝୀ। ଆଜ୍ଞା, ଆମର୍ ଗାଁରେ ଅନେକ ଦିନ ହେଲା ନେଇକେ ଏନ୍ତି କମ୍ପ୍ଲେନ୍ ହେଇ ଆସୁଛେ। ବାକି ନେଇକେ ଯେତେ ଥର ବି ଆମେ ସରକାରକେ ଜଣାଉଛୁଁ, ଯାହାକେ ଜଣାଇଲେ ବି କିଏ ବି ନେଇକେ ଆମର୍ କଥା ଶୁଣବାର୍ ନାଇଁ। ଏବେ ବି ଦେଖ ଆଜ୍ଞା, 2 ମାସ ହେଲାନେ ଆମେ ଦେଖୁଛୁଁ ଯେ ନିକେ ଡେଲି ନିକେ MMS ହଉଛେ ଆମର୍ ଗାଁ ବୋର୍ଡ ପାଖେ, ବୋର୍ଡ ମାନେ ଅଛେ, ସେ ପାଖେ ଯାଇକରି ମଦୁଆ ସଦୁଆ ଲୋକମାନକେ ନେଇକରି, ତାକର୍ ପାର୍ଟି କେତେ ଲୋକ ସବୁ ଅଛେ, ସେମାନକେ ନେଇକରି ଫଟୋ ଉଠେଇ କରି ନିକେ ଫଟୋ ଖାଲି ପଠଉଛନ୍। 2 ମାସ ହେଲା ନିକେ କାମ କିନ୍ନେ ବି ନିକେ ନି ହେବାର୍ ଆମର୍ ଗାଁନେ। 2 ମାସ ମାନେ ଭାବି ନିଅନ୍ ଯେ 60 ଦିନ, 60 ଦିନ ନିକେ କାମ, 1 ଟଙ୍କାର କାମ ନି ହେବାର୍, କିନ୍ତୁ ସବୁଦିନ MMS ଯାଉଛି। ମୁଇଁ ସରକାରକେ ଅନୁରୋଧ କରୁଛେଁ, ସେ ଆସିକରି କିନ୍ନେ କାମ ହେଇଛେ କମ୍ ସେ କମ୍ ତଦାରଖ ଟିକେ କରୁ ଯେ କାମ ହେଇଛେ କିନ୍ନେ, ସେଟା ହେଲେ ଦେଖେଇ ଦିଅ ଟିକେ ଆମକେ, ଗାଁର ଲୋକକେ। ଆମେ ଆନ୍ଧ୍ରା ଯାଏସୁଁ ଯେ ନିକେ ସରକାର ନିକେ ପୁଲିସ ନିକେ ଲଗେଇ କରି ଛେକି ପାରୁଛେ, କିନ୍ତୁ ନିକେ ଇନେ ଦୁର୍ନୀତି ହଉଛେ, କେଥିର୍ ଲାଗି ନିକେ ସରକାର ଆସିକରି ନିକେ ଟିକେ ସଲ୍ଭ କରି ନି ପାରବାର୍। 2-2 ମାସ ହେଲା ଯେ ନିକେ MMS ଖାଲି ଫଟୋ କାଢ଼ିକି, ଫଟୋକେ ଦେଖିକରି ଖାଲି ପଇସା ପଠଉଛେ, ଆର୍ ଲୋକ୍ ନିକେ ସେଟା ସେ ପଇସା କେନେ ଯାଉଛେ ଯେ ଗାଁର ଲୋକ୍ ନି ଜାନବାର୍। ସେଟା ଟିକେ ସରକାର ଟିକେ ତଦନ୍ତ ଟିକେ କରୁନ୍, ସେଥିର୍ ଲାଗି ମୁଇଁ ସରକାରକେ ମୋହନ ମାଝୀକେ ଅନୁରୋଧ କରୁଛେଁ। Okay, sir. ହ୍ୟୁମାନ୍ ରାଇଟ୍ସ ତରଫରୁ ଆମର ଗୌତମ ମାଝୀ ଯାହା କହେଲେ ସତ୍ୟ ଘଟଣା ଏ, ଆରୁ ସେ ଅନୁସାରେ ତଦାରଖ ହେବାର କଥା। ଆଉ ତଦାରଖ ହେଇକରି ହ୍ୟୁମାନ୍ ରାଇଟ୍ସ ତରଫରୁ ମୁଇଁ ଆପଣମାନକେ ମୁଇଁ ଅନୁରୋଧ କରୁଛେଁ ଯେ ଇ ତଦାରଖ କରାଯାଉ, ନେଲେ ଆଗାମୀ ଦିନ RTI ମାଧ୍ୟମରେ ଆମେ ଫେର୍ ଫାଇଲ୍ ଖୋଲାଯିବା ବୋଲିକରି ମୁଇଁ ଆଶା କରୁଛେଁ। ଜୟ ଭାରତ, ଜୟ ହିନ୍ଦ, ଜୟ ହ୍ୟୁମାନ୍ ରାଇଟ୍ସ।